ଚାଷୀ ଏକତା, ଆମର ଏକତା, ଜିନ୍ଦାବାଦ। ଜିନ୍ଦାବାଦ, ଜିନ୍ଦାବାଦ। ଚାଷୀ ଏକତା, ଆମର ଏକତା, ଜିନ୍ଦାବାଦ। ଜିନ୍ଦାବାଦ, ଜିନ୍ଦାବାଦ। ଚାଷୀ ଭାଇ ଏକ ହୁଅ। ଏକ ହୁଅ, ଏକ ହୁଅ। ମୋହନ ମାଝୀକେ ହଟେଇ ଦିଅ। ହଟେଇ ଦିଅ, ହଟେଇ ଦିଅ। ମୋହନ ମାଝୀକେ ହଟେଇ ଦିଅ। ହଟେଇ ଦିଅ, ହଟେଇ ଦିଅ। ତାକତ ଦେ। ଇସ୍ତଫା ଦେ, ଇସ୍ତଫା ଦେ। ତାକତ ଦେ ବୋଲେ ମୋହନ ମାଝୀ ଇସ୍ତଫା ଦେ। ଇସ୍ତଫା ଦେ, ଇସ୍ତଫା ଦେ। ଚାଷୀ ଟୋକନ ଲେଫ୍ଟ ହେଲା, କେନ୍ତା କରବୁ? ମୋହନ ମାଝୀ ଇସ୍ତଫା ଦେ। ଇସ୍ତଫା ଦେ, ଇସ୍ତଫା ଦେ। ଇନକଲାବ, ଇନକଲାବ, ଜିନ୍ଦାବାଦ। ଜିନ୍ଦାବାଦ, ଜିନ୍ଦାବାଦ। ଆମର ଲଢ଼େଇ, ଆମର ଏକତା, ଜିନ୍ଦାବାଦ। ଜିନ୍ଦାବାଦ, ଜିନ୍ଦାବାଦ। ଆମର ଲଢ଼େଇ, ଆମର ଏକତା, ଜିନ୍ଦାବାଦ। ଜିନ୍ଦାବାଦ, ଜିନ୍ଦାବାଦ। ସବୁ ଚାଷୀକେ ଟୋକନ ଦିଅ, ଆମର ଦାବି। ଆମର ଦାବି, ଆମର ଦାବି। ସବୁ ଚାଷୀକେ ଟୋକନ ଦିଅ, ଆମର ଦାବି। ଆମର ଦାବି, ଆମର ଦାବି, ଆମର ଦାବି। ସବୁ ଚାଷୀର ସବୁ ଧାନ ବିନା କଟନୀ ଛଟନୀରେ ଘିନ, ଆମର ଦାବି। ଆମର ଦାବି, ଆମର ଦାବି। ଆମର ଦାବି ନ୍ୟାଯ୍ୟ ଦାବି, ସରକାର ତୁମେ ମାନି ନିଅ। ମାନି ନିଅ, ମାନି ନିଅ। ସୁଦାମ ପାତ୍ର, ସମ୍ପାଦକ ଭେଡ଼େନ ବ୍ଲକ କୃଷକ ସଂଗଠନ, ସଭାପତି କୋଶଲ ସେନା ବରଗଡ଼ ଜିଲ୍ଲା। ଦେଖୁନ୍, ଆମର୍ ଜିଲ୍ଲାରେ ପ୍ରାୟ 4000 ଚାଷୀଙ୍କର ପୁରା ଟୋଟାଲି ଲେଫ୍ଟ ଆଉଟ୍, ଜିରୋ। ହଁ, 5000 ପାଖାପାଖି ଚାଷୀଙ୍କର ପୁରା ବିଲକୁଲ କେଜେ ବି ନାଇଁ ଆସି ଟୋକନରେ, ଲେଫ୍ଟ ଆଉଟ୍ ହେଇଯାଇଛନ୍। ଆଉ 18,000 ପାଖାପାଖି ଚାଷୀଙ୍କର ଜମିନ୍ ରେଜିଷ୍ଟ୍ରେସନ୍ ଅନୁସାରେ କମ୍ ପରିମାଣରେ ଧାନ୍ ଆସିଛେ, ଟୋକନରେ କମ୍ ଧାନ୍ ଆସିଛେ। ବେଲେ ସରକାର ଯେନ୍ ଟାର୍ଗେଟରେ ଧାନ୍ ଘିନ୍ମୁ ବୋଲୁଥିଲେ, ନିଶ୍ଚୟ ସେ ଟାର୍ଗେଟରୁ କମ୍ ଧାନ୍ ଘିନବାର୍ ଗୁଟେ ଯୋଜନା ଏ। ଆଉ ଆମେ ଆର୍ କେତେ ଦିନ ଆନ୍ଦୋଳନ କରମୁ? ଟାଇମ୍ ସରି ଆସୁଛେ। ଇଏ ମାନେ 30 ତାରିଖ ମାର୍କେଟ ବନ୍ଦ କରବେ, 3 ତାରିଖ ଯାକ ବଢ଼ିଛେ ବୋଲୁଛନ୍। ଆପଣମାନେ ଆଗରୁ ତାକର୍ ଗୁଟେ କିନି ମିଛର ଗୁଟେ ଅଛେ, ଯେନ୍ତା ଅଗଷ୍ଟ 30 ତାରିଖ ଯାକ ଆମେ ରେଜିଷ୍ଟ୍ରେସନ୍ କରମୁ ବୋଇଲେ ଆର୍ ଅଗଷ୍ଟ 25 ତାରିଖ ରାତିର୍ 12 ବଜେ ବନ୍ଦ କରିନେଲେ, ହେନ୍ତା ହଠାତ୍ ଯଦି 30 ତାରିଖ ରାତିର୍ 12 ବଜେ ଯଦି ମାନେ ପୋର୍ଟାଲ ବନ୍ଦ କରିନେଲେ ବୋଲେ, ଯେନ୍ ମାନେ ତାମାନେ ପରଚେଜ୍ ବି ଆର୍ କରି ନା ପାରନ୍, ସେ ଚାଷୀମାନେ ରହିଯିବେ। ବୋଇଲେ ତାକର୍ କଥାକେ କିଏ ବିଶ୍ୱାସ ନା କରବାର୍ କଥା। 3 ତାରିଖ, ତାମାନେ କେ 3 ତାରିଖ ଆମେ ଛାଡ଼ି ନେବାର୍ କଥା, 30 ତାରିଖ ଆଗରୁ ସବୁ ଧାନ୍ ବିକି ନେବାର୍ କଥା କୌଣସି ବି କିସମେ। ବୋଇଲେ ଆଜ୍ କା ହେଲା 29 ତାରିଖ ହେଲାନ, ଆଜ୍ ଟୋକନ୍, ତାମାନେ ଆଜ୍ ଟୋକନ୍ ଦେବେ ତ ଦେବେ, ନହେଲେ କାଲ୍କେ ଯଦି ନାଇଁ ଦେବେ ବୋଇଲେ ମାର୍କେଟ ବନ୍ଦ ହେଇଯାଉଛେ। ଏତ୍କିଟେ ଚାଷୀଙ୍କର ଅବସ୍ଥା କାଣା ହେବା? ଆମକୁ କାହାକେ ଗାଲି ଜଗର ଦେବାର୍ ନାଇନ, କାହାକେ ହୁଡ଼ବାର୍ ନାଇନ, କିଛି କରବାର୍ ନାଇନ। ଆମେ ବରଗଡ଼ ଜିଲ୍ଲାର ଯେତ୍କି ନେତା ମନ୍ତ୍ରୀ ଅଛନ୍, ଯେନ୍ ମାନେ ଇହାଦେ ପ୍ରଶାସନର କଥା ବୁଝୁଛନ୍, ଯେନ୍ ମାନେ ଦାୟିତ୍ୱରେ ଅଛନ୍, ଆଉ ଅଫିସିଆଲି ଯେନ୍ ମାନେ ବୁଝୁଛନ୍, ଯେନ୍ ମାନେ ସରକାରୀ କର୍ମଚାରୀ ଆନ୍, ସମକୁ ଆମେ ନିବେଦନ କରୁଛୁଁ, ଏତ୍କି ଚାଷୀକୁ ଟୋକନ୍ ଦେଇନିଅ, କମ୍ ସେ କମ୍ ଇତାକର୍ ତାମାନେ ପରିବାର ଗୁଟେ ଆର୍ଥିକ ପରିସ୍ଥିତିନୁ ବାଞ୍ଚିଯିବା। ଆଜକା ଯେନ୍ ମାନେ ଇଚ୍ଛା ମୃତ୍ୟୁ ମାଗୁଛନ୍ ନା ମାଗନ୍, କି ଯେନ୍ ମାନେ ବିଷ ବୋତଲ ଦେଖଉଛନ୍, ସେମାନେ ପରିସ୍ଥିତିରେ ବାଧ୍ୟ ହେଇକିରି ଦେଖଉଛନ୍ ଆଜ୍ଞା, ତାକର୍ ସଉକ ନାଇନ। ଇ ସବୁ ପରିସ୍ଥିତି ନା ଆସେ। ହେଥିର୍ ଲାଗି ଏତ୍କି ଚାଷୀକର୍ ଟୋକନ୍ ଯେତେ ଜଲ୍ଦି ପାରୁଛ ଦେଇନିଅ ଯେ ଆମେ ଆମର୍ ଧାରଣାରୁ ଉଠିଯିମୁ। ଆମର୍ ଆଶା ଅଛେ ବୋଲିକିରି ଆମେ ଧାରଣା ଦେଇଛୁଁ। ଆମେ ଆଶା ରଖମୁ ବିଲ ଜବ୍ ତକ୍ ସମିଆ ନାଇଁ ଡାକେ। ଆର୍ ଯଦି ଆମର୍ ଯେନ୍ ଦିନ ଆଶାର ପରିସମାପ୍ତି ଘଟଲା ଆର୍ ଟୋକନ୍ ନାଇଁ ଆସଲା ବୋଇଲେ ସଂଯୁକ୍ତ କୃଷକ ସଂଗଠନ ତୁମ୍ ନାଇଁ ପରେ, ଇ ଆନ୍ଦୋଳନ ଦୁର୍ବାର ହେବା। ଇ ଆନ୍ଦୋଳନ ଖାଲି DRCS office କି କଲେକ୍ଟର ଅଫିସ ସାମନାରେ ସୀମିତ ନା ରହେ, ଇଟା ସିଧା ରାଜରାସ୍ତାକେ ଯିବା। ଆଜ୍ଞା, ମୋର୍ ନାଁ ଦୟାସାଗର ମେଣ୍ଡଲି। ମୁଇଁ ଲହଣ୍ଡା ପେକ୍ସର ଜଣେ ଚାଷୀ। ଇ ଯେନ୍ ପରିସ୍ଥିତି ସୃଷ୍ଟି କରାଯାଉଛେ ସରକାରଙ୍କର ତରଫରୁ, ଚାଷୀମାନଙ୍କର ପ୍ରତି ଯେନ୍ ଅତ୍ୟାଚାର କରାଯାଉଛେ, ଅନ୍ୟାୟ କରାଯାଉଛେ, ଇଟା ସବୁଥିରୁ ମତେ ଏ ସବୁ ଦେଖିକିରି ବହୁତ ଦୁଃଖ ଲାଗୁଛେ। ବିଗତ ଦିନରେ ଆମେ ବି ଚାଷୀ ଆନ୍ଦୋଳନରେ ମୁଖ୍ୟ ଭୂମିକା ନଉଥିଲୁ, କିନ୍ତୁ ଇହାଦେ ପରିସ୍ଥିତି ଏନ୍ତା କରିଛେ ଯେ ଆମକୁ ଆମର୍ ବୟସକେ ଦେଖିକିରି ଟିକେ ଆମକୁ ଘୁଚିକି ରହବାକେ ପଡୁଛେ। କାରଣ ଆଉ ଗୁଟେ ବି ଜିନିଷ ଅଛି ଯେ ସରକାର ଯେତେ ଆନ୍ଦୋଳନ କଲେ ବି ଶୁଣବାର୍ ପରିସ୍ଥିତିରେ ନାଇଁନ। ଆଉ ଯେନ୍ମାନେ ଦାୟିତ୍ୱରେ ଅଛନ୍, ସରକାରରେ ଅଛନ୍, ମୁଖ୍ୟମନ୍ତ୍ରୀ ହଉନ୍ କି ସମବାୟ ମନ୍ତ୍ରୀ ହଉନ୍ କି ଆମର ଖାଉଟି ମନ୍ତ୍ରୀ ହଉନ୍, ଇମାନଙ୍କର ଦାୟିତ୍ୱ ଜ୍ଞାନ ଟିକେ ବି ନାଇଁନ। ଇମାନଙ୍କର ଯଦି ଦାୟିତ୍ୱ ଥିତା, ତାହେଲେ ଏତେ ଦିନ ହେଲାନ ଚାଷୀମାନେ ସେତେବେଲେ ଟୋକନ୍ ଲାଗି ଦୀର୍ଘ 76 ଦିନ ବସଲେ, ଏବେ ଫେର୍ ଟୋକନ୍ ଲାଗି ଦୀର୍ଘ ଦିନ ଧରିକିରି ବସିଛନ୍ ARCS officer ସାମ୍ନାରେ। ତାଙ୍କର ଯଦି ଟିକେ ବି ଯଦି ଚାଷୀମାନଙ୍କର ପ୍ରତି ଦରଦ ଥିତା, ଚାଷୀମାନଙ୍କର ପ୍ରତି ଯଦି ଟିକେ ବି ତାଙ୍କର ଆସକ୍ତି ଥିତା, ତାହେଲେ ନିଶ୍ଚିତ ଭାବେ ଇମାନେ କିଛି ନା କିଛି ହେଲେ ଗୁଟେ ପଦକ୍ଷେପ ନେବାର କଥା। ଆଉର୍ ଇମାନେ ପଦକ୍ଷେପ ନେବାର ଉପରେ ବି ନାଇଁନ। ଆଜିକା ଚାଷୀ ଆନ୍ଦୋଳନ ହଉଛେ, ଚାଷୀମାନେ ବସିଛନ୍ ବୋଲିକିରି କିଛି କିଛି ଟୋକନ ଆସୁଛେ, ନାଇହେଲେ ଇମାନେ ଯେତ୍କି ଟୋକନ ଦେଇଥିଲେ ଆରମ୍ଭରୁ, ସେତ୍କି ଟୋକନ ଥି ଇମାନେ ବନ୍ଦ କରିଦେଇଥିତେ। ମୁଁ ଧନ୍ୟବାଦ ଦେମି ଚାଷୀମାନଙ୍କୁ, ଯେନ୍ ଚାଷୀମାନେ ଏଠାନେ ଏତେ ଖଟିକିରି ଏତେ ଚାଷୀମାନଙ୍କର ଲାଗି ବସିଛନ୍, ସେମାନେ ନମସ୍ୟମାନ, ପୂଜ୍ୟମାନ ଆମର ଚାଷୀମାନଙ୍କର, ଚାଷୀ କୁଳ। ଆଉ ଦିନେ ବାକି ଅଛେ। ଆଉ ମୁଇଁ ଆଜିକା ମୋର୍ ନିଜରଟା, ମୋର୍ 81 କୁଇଣ୍ଟଲ 12 କେଜି ଧାନ ମୋର୍ କଟି ଯାଇଛେ ଏବଂ ମୋର୍ ସ୍ତ୍ରୀର 14 କୁଇଣ୍ଟଲ 83 କେଜି, 82 କେଜି ଧାନ କଟି ଯାଇଛେ, ଯେନ୍ଟାକି ବିଗତ ଦିନରେ ଆମେ ଏଟା ପାଉଥିଲୁ ଟୋକନ ଆଉ ବିକ୍ରି କରୁଥିଲୁ। ସେଟା ଯେତେବେଳେ ଏତ୍କି ଦିନ ଯାକ ଅନଲାଇନ୍ କରବାର୍ ସତ୍ତ୍ୱେ ନାଇଁ ଆସଲା, ଅନଲାଇନ୍ କରିଥିଲୁ ଆମେ ପ୍ୟାକ୍ସରୁ ଆପ୍ଲିକେସନ୍, ଆମେ ଅବଜେକ୍ସନ୍ ପିଟିସନ୍ ଦେଇଥିଲୁ, ଯେତେବେଳେ ନାଇଁ ଆସଲା, ମୁଇଁ ଆଜି ଡିଆର୍ଏସ୍ଙ୍କୁ ଦେଖା କରିକିରି କିଛି ଭେଲ୍ ଟିକେ ଫଳପ୍ରଦ ହେବା କା ବୋଲି ମୁଇଁ ଆସିଛେଁ ଗୁଟେ ଆଶା ନେଇକିରି। ଆଉର୍ ଦେଖୁଛେଁ ଯେ ଚାଷୀମାନଙ୍କର ଯେନ୍ ଅବସ୍ଥା, ଚାଷୀମାନଙ୍କର ଯେନ୍ ପରିସ୍ଥିତି, ଇ ପରିସ୍ଥିତିରେ ଯେ ଇମାନେ ଆମର୍ଟା ବି କରବେ କି ନାଇଁ କରବେ, କିମ୍ବା ଲୋକ ଦେଖିକି କରୁଛନ୍, ସେଟା ବି ମତେ ଗୁଟେ ଅବିଶ୍ୱାସ ଲାଗୁଛେ ଯେ କିଛି ଲୋକଙ୍କଟା କରୁଛନ୍ ଏବଂ କିଛି ଲୋକଙ୍କଟା ନାଇଁ କରବାର୍, ଯେନ୍ମାନେ ଅସହାୟବାନ, ସେମାନଙ୍କରଟା ବୋଧ ହୁଏ ବହୁତ ଲୋକଙ୍କ, ଅସହାୟ ଲୋକଙ୍କର ମାନେ କାର୍ଡ ଜିରୋ ହେଇଛେ, ନାଇଁ ଆସି। ଯେନ୍ମାନେ କି ରାସ୍ତାକେ ଆସି ନାଇଁ ପାରନ୍, କାହାରିର୍ ପାଖେ କହି ନାଇଁ ପାରନ୍ କିମ୍ବା କେନ୍ସିନିକେ ଯାଇ ନାଇଁ ପାରନ୍, ସେନ୍ତା ଅସହାୟ ଲୋକମାନଙ୍କରଟା ହଜାର ହଜାର ସଂଖ୍ୟାରେ କାର୍ଡ ନାଇଁ ଆସବାରଟା, ଇଟା ହଉଛେ ସବୁଥିରୁ ଗୁଟେ ଦୁଃଖର ଜିନିଷ ଏ। ଚାଷୀ ଆନ୍ ସେମାନେ ଚାଷ କରିଛନ୍, ଧାନ ବିକ୍ରି କରି ନାଇଁ ପାରଲେ ସେମାନଙ୍କର ଅବସ୍ଥା କାଣା ହେବା? ଯଦି ସେମାନଙ୍କର ଯଦି ମନ୍ତ୍ରୀ, ଏମଏଲଏ ଯେନ୍ମାନେ ହେଇଛନ୍, ତାଙ୍କର ଯଦି ହିତାହିତ ଜ୍ଞାନ ଥିତା, ତାଙ୍କର ଯଦି ଟିକେ ବି ତାର୍ ମାନେ ଚାଷୀର ପ୍ରତି ଦରଦ ଥିତା, ସେମାନେ ଇଟାକୁ ଟିକେ କମ୍ ସେ କମ୍ ବିଚାରକୁ ନେଇକରି ତାଙ୍କର ବିବେକକେ ପଚରେଇକରି ସେମାନେ ଚାଷୀମାନଙ୍କର ସମସ୍ୟାଟାକେ ତୁରନ୍ତ ସମାଧାନ କରିଦେବାର କଥା। କିନ୍ତୁ ଆଉ ଦିନେ ବାକି ଅଛେ, ଦେଖୁଁ ସ୍ଥିତି କାଣା ହେବା। ଯଦି ଟୋକନ ଆଜି ଦେଇଦେଲେ, ତାହେଲେ ସେଟା ତ ଠିକ୍ ହେବା। ଆଉ ଯଦି ଟୋକନ ନାଇଁ ଦେଲେ, ଆମର ଯେନ୍ ଭାଇମାନେ ଯେନ୍ଟା ରାଜରାସ୍ତାକେ ଯିବାର୍ ଲାଗି ନିର୍ଣ୍ଣୟ ନେଇଛନ୍, ଆମେ ବି ସେଥିରେ ସାମିଲ ହଉଁ। ଆର୍ ହଜାର ହଜାର ସଂଖ୍ୟାରେ ଚାଷୀ ଏଥିରେ ସାମିଲ ହେବେ, ଏଇଟା ମୋର ଆଶା ଆଉ ବିଶ୍ୱାସ ରହିଛେ। ଆଉ ରାଜରାସ୍ତାକେ ଗଲେ ଇ ସରକାରର ଅବସ୍ଥା ସେତ୍କି ବେଲକେ ଯାହା ହେବା ଏବଂ ଲୋକଙ୍କର ଯିବାର ଆସବାର ଯେନ୍ ଅସୁବିଧା ହେବା, ସେଥିଲାଗି ସରକାର ହିଁ ଦାୟୀ ହେବା, ଏଇଟା ହିଁ। ଦଶରଥ ମାଝୀ, ଗଡ଼ଗଡ଼ଦଲା, ଖରମୁଣ୍ଡା ପଞ୍ଚାୟତ, ଅତାବିରା ବ୍ଲକ। ବେଲେ ବିଲକୁଲ ଟୋକନ ଜିରୋ ଆଜ୍ଞା। ଘୁଚିଛେ ବୋଇଲେ ମାର୍କେଟ ବାଲେ, ଲେଖାପଢ଼ା କମ୍ପ୍ଲେନ୍ ଦେଲି, କମ୍ପ୍ଲେନ୍ ଦେଲା ପରେ ବି ନାଇଁ ଆସବାର୍। ସେମାନେ, ଆମେ 3100 ଟଙ୍କା ଲୋଭରେ ଭୋଟ ଦେଲୁ, ଏବେ ସେ ପଶ୍ଚାତାପ କରୁଛୁ। ବେଲେ ଆଜ୍ଞା, ମୁଇଁ ସୋସାଇଟି ଯାଇଥିଲି, ସୋସାଇଟିରୁ ମାର୍କେଟ ପଠାଲେ, କମ୍ପ୍ଲେନ୍ ଦିଅ ବୋଇଲେ, କମ୍ପ୍ଲେନ୍ ସେନୁ ଦେଇକିରି ଡିଆର୍ଏସ୍ ଅଫିସ୍ ବୋଇଲେ, ଅଫିସ୍ ଆସଲି, ଇନୁ ଦେଖାଲି, ଚେକ୍ କଲି ବୋଇଲେ କମ୍ପ୍ଲେନ୍ଟା ତୁମର 15 ତାରିଖରୁ ଦିଆ ହେଇଛେ ବୋଇଲେ, ବାକି ଆସବା ନା ଆସବା ହେଟା ମୁଇଁ କହି ନା ପାରେ ବୋଇଲେ। ପୁରା ଜିରୋ ଏ ଟୋକନ୍। ଧାନ୍ ଅଛେ ଆଜ୍ଞା, 3 ଏକଡ଼ର ଜମିର ଚାଷ୍ ହେ, ବାକି 2.5 ଏକଡ଼ ଟୋକନ୍ ଦେଲେ ସେଟା କିଛି ମେଜରମେଣ୍ଟ ହେବା। ହଁ, ସବୁ ସେ କଟର ବାଲାକେ ନୁହେଁ ଦିଏଁ, ଟ୍ରାକ୍ଟର ବାଲାକେ ନୁହେଁ ଦିଏଁ, ସାର୍ ଉଷୋ ଯାହାନୁ ନେଇଯାଏଁ ତାହାକେ ବି ପଇସା ନୁହେଁ ଦିଏଁ। ସେମାନେ ମୋର୍ ଘରେ ଏବେ ଆସି ବସିଲେନ, କର୍ମି କାଣା ମୁଇଁ? ଧାନ୍ ପଡ଼ିଛେ ମାର୍କେଟରେ। ଆଉ ଯଦି କାଣା ଭାବୁଛେଁ ବେଲେ ଆଜ୍ଞା, ସେ କହୁଛେ 1200-1500 ଧାନ୍ ନେବା ରେଟ୍, 4 କେଜି ଲେଖା କାଟ୍ବା ବସ୍ତା ପ୍ରତି। ତ କେନ୍ତା କରି ହେନ୍ତା ବିକ୍ମି ମୁଇଁ? ମୋର୍ ଅସୁବିଧା ସେଟା ଆଜ୍ଞା। ହଁ, ହଁ, ବସବାର୍କେ ପଡ଼ଲା ଆଜ୍ଞା ଆନ୍ଦୋଳନରେ। କିଛି ମୁଇଁ ସରକାରକେ ଏତ୍କି ଅନୁରୋଧ କରୁଛେଁ ଯେ କେନ୍ତା କରି ଟୋକନ୍ଟା ଆସୁନ୍, ଆସିଯାଉ ମୋର୍ ବୋଲୁଛେଁ। ମୋର୍ ଧାନ୍ଟା ପାର୍ ଯେ ବହୁତ ଲାଖ ବାଡ଼ି ମୁଇଁ କରିଛେଁ ଆଜ୍ଞା। ହାରଭେଷ୍ଟରରେ କାଟିଛେଁ ଧାନ୍, ସେ ପଇସା ବି ନୁହେଁ ଦିଏଁ, ସାର୍ ଉଷୋ ବାଲାକେ ବି ନୁହେଁ ଦିଏଁ, ଟ୍ରାକ୍ଟର ବାଲାକେ ବି ନୁହେଁ ଦିଏଁ। ସବୁ ଲାଖରେ ହେଇଛେ ମୋର୍ ଜମିଟା ଚାଷ୍। ଅଷାଢ଼ ମାସରେ ଏନ୍ତା ହଉଛେ ପ୍ରୋବ୍ଲେମ୍। ଅଷାଢ଼ ମାସଟା, ଅଷାଢ଼ ମାସ କମ୍ ବେଶୀ କରି କ୍ଲିୟର ହେଇଛେ, ଏ ମାସଟା ଲାଖ ପୁରା ଅଛି। ଅଷାଢ଼ ମାସେ ବି ଏନ୍ତା। ଆର୍ଥିକ ପରିସ୍ଥିତି ଇଏ ହେଲେ ତ ଆଜ୍ଞା କିଛି ତ କରବାର୍କେ ପଡ଼ବା ନା। ଆତ୍ମହତ୍ୟା କାଁ କରି ଚାଷୀ କରୁଛେ? ସେ ଯୋଗୁ ତ ବିଷ ଫୁସା ପିଉଛେ। କରବା କାଣା ଅଛି ଯଦି କିଛି ଅସୁବିଧା ହେଇଗଲେ? ସମସ୍ତେ ଯଦି ପଇସା ଆଜ୍ଞା, କାହାକେ ବୋଇଲେ ପ୍ରଶାସନକେ ଦାୟୀ କର୍ମା। ସେମାନଙ୍କୁ ତ ଆମେ ଭୋଟ ଦେଲୁଁ 3100 ଟଙ୍କା ଲୋଭରେ, ତ ତ ସେମାନେ ଯେନ୍ କହିଛନ୍ 300 ୟୁନିଟ୍ ବିଜୁଳି ବି, ସେଟା ବି ବିଲ୍ ଦଉଛୁଁ ଆମେ। 300 ୟୁନିଟ୍ ଛାଡ଼ ବୋଲିଥିଲେ, ପୁଣି ବିଜୁଳି ବିଲ୍ ଦଉଛୁଁ। ଆଉ ଏଇଟା 3100 ଟଙ୍କା ଦେମୁ ବୋଇଲେ ଟୋକନ୍ ନାଇଁ ଆସବାର୍। ଯଦି ତୁମର ଯୋଗ୍ୟତା ନାଇଁ ଥେ 3100 ଟଙ୍କା ଦେବାର୍, ତ କହୁଥିଲ କାଁ କରି? 300 ୟୁନିଟ୍ ବିଜୁଳି ଛାଡ଼ କରମି କହିଥିଲ, ସେଟା କଲ କାଣା ତୁମେ? ଆମେ ଲୋଭରେ ପଡ଼ିକରି ଏତେ ତଲକେ ଖସିଗଲୁ। ସରକାରକେ ଏତ୍କି ଅନୁରୋଧ ଯେ ତୁମେ ଟିକେ ଯେତେ ଜଲ୍ଦି ପାରୁଛ ଟୋକନ୍ଟା ଦିଅ ବୋଲିକି କହୁଛେ, ଆମର ଦାବି। ଏହିପରି ଭିଡିଓ ଦେଖିବା ପାଇଁ ଆମର ଗଣଶକ୍ତି ଟିଭି ଫେସବୁକ୍, ୟୁଟ୍ୟୁବ୍, ଇନଷ୍ଟାଗ୍ରାମ ଚ୍ୟାନେଲକୁ ଲାଇକ୍, ସେୟାର ଓ ସବସ୍କ୍ରାଇବ୍ କରିବାକୁ ଅନୁରୋଧ।